So hello guys, welcome to ମୋର ମିନି ବ୍ଲଗ୍। ତ ଭିଡ଼ିଓ ଷ୍ଟାର୍ଟ କର୍ମା ଚଲ। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର ଆରୁ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ। ଦେଖ, କାଦୋ ହେଇଛେ ଆମେ ଦୁଇଟା। ମତେ ଗାଧେଇକିରି ମୋର୍ ଲୋକ୍ କାହିଁ ନେଇଥିଲା ଯେ, ଚଲ ଦେଖାବି। ବସଲି, ମୋର୍ କନିଆ ପଲେଇଲା, ମତେ ଘୋରି ପକାଲା କେନୁ, ମାଛ୍ ଦେଖୁଛେ। ତାପରେ ହଟ୍ କହିଲି ମୁଇଁ ଆଉ ପଲେଇ ଆଇଲି ମୁଇଁ ରନ୍ଧା ଘରକେ। ତାପରେ ମାଛ୍କେ ଧୋ କହୁଥିଲା, ମୁଇଁ କହିଲି, ନାଇଁ, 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 ମୁଇଁ ମାଛ୍ ତ ଛାଡ଼ି ଯିସି କହିଲି। ତାପରେ ପାନି ଟିକେ ଦେଲି ବାଲ୍ଟିନ୍ଥି। ଆଉ ନାଇଁ କେଁ, ପୁରା ଖେଲୁଥିଲି ଭିତରେ। ତାପରେ ବରହା ଭାବୁଥିବ ନା ତୁମେ, ବରହା ନୁହେଁ, ଏଇଟା ଆମର ଘୁଷୁରା। କେନ୍ତା ଦିଶୁଛେ ଦେଖ, ତାର ବାଲ୍ କାଟି ଦେଇଛେ ମୁଇଁ ଟିକେ। ଆନୁ ପଲେଇ ଆଇଲି, ଧର୍, ଧର୍, ମୋର୍ କନିଆ ମୋବାଇଲ୍ ଧର୍ କହିଲି, ଦେ ଧୋ ମାଛ୍ଟା କହିଲି। ସେ ଧୋଉଥିଲା ଆଉ ଦେଖୁଛେ ଏଇଟା। କାଣା କହୁଥ, ଗାଧି ବୁଡ଼ିକିରି କାହିଁ ନେଇଥିଲା ବୋଲୁଛ? ଝୁରି ମରେ ନେଇଥିଲା ଓ। ଦେଖ କେତେ ଝୁରି ଆନିଛୁଁ ଯେ। ଇ ଝୁରିକେ କାଁ କହେସନ୍ ଯେ ଟିକେ କମେଣ୍ଟ କରବ, କାହାର କାହାର ଦି। ତାର୍ ବାଦ୍ ଭଲସେ ଦୁଇ ତିନି ଥର ଧୁଇ ନେଲି। ଆଉ ତାର୍ ବାଦ୍ ହଲ୍ଦି ଆଉ ନୁନ୍ ଦେଇଦେଲି। କାଦୋ କାଦୋ ହେଇଥିଲି ବେଲେ ଗଲି, ଧୁଇ ଧୁଆ ହେଇକିରି ରେଡି ଫେଡି ହେଇକିରି ଆଇଲି। ଆଉ ମାଛ୍କେ ଦେଖ ଇଏ କରୁଛେଁ, ଆଉ ଭାତ୍ ବି ଉତରେ ସାରିଥିଲି ନ। ତାର୍ ବାଦ୍ ତାୱା ମଡ଼ାଲି, ତାୱା ମଡ଼େଇକିରି ତାର୍ ବାଦ୍ ହେଥି ତେଲ୍ ଦେଲି। ତେଲ୍ ଦେଇକିରି ମାଛ୍କେ ଫ୍ରାଏ କରବି। ଦେଖ, ତେଲ୍ ଦେଇଦେଲି ଆଉ ଚାମୁଚ୍ ଥି ନଉଛେଁ, ମାଛ୍କେ ଫ୍ରାଏ କରୁଛେଁ। ତ ମତେ ଭୁକ୍ ଲାଗି ଯାଇଥିଲା ନ, ତ ମୁଇଁ ନାସ୍ତା କରବି ବୋଇଲି। ତ କାଣା କରବି ବୋଇଲି ଭାବଲି ଯେନ୍ଟା ଥିଲା ଘରେ। ତାର୍ ବାଦ୍ ଆନି କହିଥିଲି ମୋର୍ ଶାଶ୍ ମନକେ। ତ ଦେଖ, ପିଆଜ୍, ଟମାଟର୍, ମର୍ଚି, ନୁନ୍ ଦେଇକିରି ଚିଟକି ଦେଲି ଭଲସେ। ତ ତବ୍ ତକ୍ ମାଛ୍ ହେଇଯାଇଥିଲା ନ ମୋର୍, ତ ଟିକେ ଉଲ୍ଟେଇ ଦେଲି। ଆଉ ତାର୍ ବାଦ୍ ଫିର୍ ଆନଲି ଦେଖ ମୁଢ଼ି ଆଉ ମିକ୍ସଚର୍। ତ ଇଛେନ୍ ମୁଇଁ ଖାଇବି। କିଏ କିଏ ଏନ୍ତା ହଷ୍ଟେଲରେ ଥିଲ ବୋଲେ ଖାଇଥିଲ, ମତେ ଟିକେ କମେଣ୍ଟ କରବ, କାଏଯେ କି ମୁଇଁ ବହୁତ ଖାଇଛେଁ। ଆଉ ଦେଖ, ଏଇଟା କରୁଥିଲି ଆଉ ମୋର୍ ଶାଶୁ ମା ଲାଗି ଏଇଟା ଜୁଗୁରେ ଦେଇଛେଁ ମୁଇଁ। ଆଉ ତାର୍ ବାଦ୍ ଦେଲି ତାଙ୍କେ ଆଉ ମୁଇଁ ଫିର୍ ଟିକେ ଖାଇଦେଲି। ତ 4-5 ବଜି ଯାଇଥିଲା ନ, ବହୁତ ଟେଷ୍ଟି ବି ଲାଗୁଥିଲା, ବହୁତ ଟେଷ୍ଟି ଲାଗୁଥିଲା ଖାଇକା ଯେ। ତ ମାଛ୍କେ ରାନ୍ଧବି କହିଲି ଆଉ ଏଟାକେ ସରାଲି। ତାର୍ ବାଦେ ଲେସୁନ୍, ପିଆଜ୍, ଅଦା ବହରାଲି ଆଉ ମାଛ୍କେ ଫିର୍ ରଖିଦେଲି ଗୁଟେ ଜାଗାରେ। ଆଉ ଏଇଟା ଆମ୍କେ ବୁତରେଇ ଦେଇଛେଁ ଆଉ ସବୁ ମସଲା ଗୁରା ବହରେଇଛେଁ, ଗରମ ମସଲା, ଧନିଆ ପାଉଡର, ଜିରା ଏସବୁକେ। ଆଉ ଦେଖ, ଏଇଟା ସବୁ ରେଡି କରିଦେଇଛେଁ। ଆଉ ଏଖେନ୍ ବସାବି କର୍ହେ। ତ କର୍ହେ ବସାଲି, ତେଲ୍ ଦେଇଦେଲି ଆଉ ତାର୍ ବାଦ୍ ଏଖେନ୍ ଶୁଖା ମର୍ଚା ଦେଇଦେଲି। ଶୁଖା ମର୍ଚା ଦେଲା ପରେ ତାର୍ ବାଦ୍ ହେଇଗଲା ମର୍ଚିଟା କଲା କଲା ଟିକେ ବେଲେ ଦେଲି ପିଆଜ୍। ତ ଏଇଟା ଦେଖ, ମସଲା ଗୁରା ସବୁ ବାହାର କରିଥିଲି, ଏଖେନ୍ ମସଲାକେ ଦେଇଦେବି। ତ ଏଟା ଦେଖ, ମସଲାକେ ଦେଇଦେଲି, ମସଲା ଦେଇଦେଲି ଆଉ ଦେଖ ଭାଜୁଛେଁ ଆଉ ଦେଖ କେନ୍ତା ଦିଶୁଛେ। ଆଉ ଫିର୍ ଏଖେନ୍ ଏଟା ପାନି ଟିକେ ଦେଇଦେଲି ଆଉ ନୁନ୍ ଦେଇଦେଲି ଆଉ ତାର୍ ବାଦ୍ ଟମାଟର୍ ଦେବି ଏଛେନ୍। ଟମାଟର୍ ଦେଇକିରି ତାର୍ ବାଦ୍ ଫିର୍ ଟିକେ ପାଏନ୍ ଦେଇଦେବି ଆଉ ଫିର୍ ଯଦି ମସଲା ହେଲା ଫିର୍ ଟମାଟର୍କେ ଦେଇଦେବି। ଆଉ ଦେଖ, ଆମ୍କେ ଦେଲି ଏଛେନ୍ ଆଉ ମସଲା ତ ହେଇଯାଇଥିଲାନ। ଆଉ ଏଟା ଆଉ ଟିକେ ପାଏନ୍ ଦେଲି ଆଉ ମାଛ୍ ଏଛେନ୍ ଦେବି। ତ ଦେଖ, ବଲକିଲା ହେଲେ ଉତରାବି ଆଉ ମୁଇଁ ଖାଇଲି ଦେଖ। ଆଉ ଟେଢ଼ା ଧରି ଦେଇଥିଲି ମୋବାଇଲଟା ଟିକେ କୁହ ତ ବୋଇଲେ। ଦେଖ, ମାଛ୍ ଆଉ ଭାତ୍। ତ ଭିଡ଼ିଓ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର ଆରୁ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାର୍କେ ନି ଭୁଲବ। ତ ଦେଖା ହେମା ନେକ୍ସଟ ବ୍ଲଗ୍ରେ। ତ ଦେଖ କେନ୍ତା ଦିଶୁଛେ।